ତତଲା ଖରା ନାଇଁ ସିଝୁଛେ ଟିଟଲାଗଡ଼। ଗଲା କାଇଲନୁ 41 ଡିଗ୍ରୀନୁ ଏନ୍ତା ଖରା ଥିବା ବେଲକେ ଲୋକ୍ ଯିବାର ଆସବାର ଲାଗି ବଡ଼ା ମୁସ୍କିଲ ବି ହଉଛେ। ଇଆଡ଼େ ଯେ ପ୍ରଶାସନ ଆଡୁ ଭିନ୍ ଭିନ୍ ଠାନେ ଜଳଛତ୍ର ଖୁଲିଥିବା ଯାହା ପ୍ରଶାସନ ସୂଚନା ଦେଇଛେ, କିନ୍ତୁ ଲୋକ୍ କାମ ଧାମ ନାଇଁ ଥିଲେ ଘରକେ ନାଇଁ ବାହାରିବା, କିନ୍ତୁ ଲସି ଦୁକାନ, ଆଖୁ ଦୁକାନେ ଲୋକଙ୍କର ଭିଡ଼ ବି ରହିଛେ। ଆମେ ସିଧାସଳଖ ଲୋକମାନଙ୍କ ସାଙ୍ଗେ କଥା ହେମା, କିଛି ଲୋକ୍ ଅଛନ୍। ସାର୍, କାଣା କହେବେ, କେନ୍ତା ଖରା କାଣା ଟିଟଲାଗଡ଼ କେନ୍ତା କାଣା ରହୁଛେ? ସାର୍, ପ୍ରଚଣ୍ଡ ଖରା ହଉଛେ, ଯେନ୍ଟା କି ଯଦି ଏମର୍ଜେନ୍ସି ଯଦି କାମ ନାଇଁ ଥିଲେ କିଏ ଘରୁ ବାହାରବାର୍ ଲାଗି ସାହସ ନାଇଁ କରବାର୍। ଆଉ ଏଛେନ୍ ଯେତେ ଖରା ହଉଛେ ଯେ କେନ୍ ଗଛ୍ ତଲେ ଯଦି ଛାଁ ଯଦି ନାଇଁ ନ, ସେନେ ଠିଆ ନାଇଁ ଉଠି ପାରବା। ସେଥିର୍ଲାଗି ଏଛେନ୍ ଆମେ ଯେନ୍ ଗଛ୍ର ଯେନ୍ ଅଭାବ ଦେଖାଯାଉଛେ, ସେଟା ଆମେ ସେ ଅଭାବକେ ଏଛେନ୍ ଜାନି ପାରୁଛୁଁ ଯେ ଗଛ୍ ନାଇଁ ଥିଲେ କେନ୍ ସମସ୍ୟା ମାନେ ସୃଷ୍ଟି ହଉଛେ। ଗଲା କାଲି ତ ପାଣିପାଗ ବିଭାଗ କହୁଛେ ଯେ 45 ଡିଗ୍ରୀ ତକ୍ ଛୁଇଁବା ବୋଲିକିନା। ତ ଟିଟଲାଗଡ଼ କେନ୍ତା କାଣା ରହିଛି? ସବୁବେଲେ ଟିଟଲାଗଡ଼ ମାନେ ତତଲାଗଡ଼ ପରିଚିତ ହେସି, ମାନେ ବହୁତ ଖରା ବି ରହିସି। ସାର୍, ଦେଖୁନ୍, ଟିଟଲାଗଡ଼ ତ ସବୁବେଲେ ଗରମ ଲାଗି ପରିଚିତ ହେ। ଆଉ ଏଛେନ୍ ଯେନ୍ କୁମଡ଼ା ପାହାଡ଼ ଅଛେ, ସେନ ଯେନ୍ ତାତି ହଉଛେ, ପ୍ରଚଣ୍ଡ ଖରା ଗରମ ହଉଛେ। ଆଉ ସେଥିପାଇଁ ସମସ୍ତେ ଲସି ଥଣ୍ଡାର ସାହାରା ନଉଛନ୍। ଯଦି ବାହାରଲେ ସନଷ୍ଟ୍ରୋକ୍ ବି ହେଇଯାଇପାରେ, ସେଥିର୍ଲାଗି ସମସ୍ତେ ଥଣ୍ଡା ପାଣିର ସାହାରା ନଉଛନ୍। ନାଇଁ, ଶୁଣିବା ସେ ମାନେ ଲୋକ୍ କାମ ନାଇଁ ଥିଲେ ହିଁ ପଦାକେ ନାଇଁ ବାହାରବା। ଜଣେ ଅଛନ୍, ସାର୍, ଆପଣ ଲସି ପିଇଥିଲେ, କେନ୍ତା କାଣା ଖରା ରହୁଛି ଏଠି? ଖରା ପ୍ରଚଣ୍ଡ ରହୁଛେ। ଏଇଟା ଆମର୍ ଟିଟଲାଗଡ଼ ନାଇଁ ସେ ତତଲାଗଡ଼। ଆମର୍ ପ୍ରଶାସନ ତରଫରୁ କେଣେ ପାଣି ଜଳ ଛତ୍ର ଏଇଟା ବି ଟିକେ କମ୍ ସୁବିଧା ମିଲୁଛେ। ବାଟେ ଘାଟେ ଟିକେ ପାଣିର ସୁବିଧା ବି ନାଇଁନ। ଆର୍ ଏନ୍ତା ଗଛ୍ ପତର୍ ବି ଟିକେ କମ୍ ରହୁଛେ। ଆର୍ ଆମେ ଯେତେବେଲେ କାମ୍ ନାଇଁ ଥିଲେ ଘରୁ ବାହାରିବାକେ ବି ଇଚ୍ଛା ନାଇଁ ଲାଗ୍ବାର୍। ଆଗକେ ଖରା ବଢ଼ବା ବୋଲି ପାଣିପାଗ ବିଭାଗ କହୁଛେ। ହଁ, ଆଗକେ ଖରା ବଢ଼ବା ବୋଲି ପାଣିପାଗ କହୁଛେ। ଖରା ଯଦି ହୁଏ, ଲୋକଙ୍କର ବହୁତ ଅସୁବିଧା ହେବା। ଶୁନି ପାରୁଥିଲେ, ମାନେ ଯେନ୍ ହିସାବେ ଖରା ଦିନୁ ଦିନକେ ବଢୁଛେ, ମାନେ ଟିଟଲାଗଡ଼ ଆପଣ ଜାଣିଥିବେ, ମାନେ ସବକର୍ନୁ ପୁରା ଅଧିକା ଖରା ରହେସି, 45 ଡିଗ୍ରୀନୁ ଅଧିକା ଖରା ରହେସି। ଆପଣ ଦେଖୁଥିବେ ଲସି ଦୁକାନେ ଆମେ ଅଛୁଁ, ଆର୍ ଲସି ଦୁକାନେ ମାନେ ଲୋକଙ୍କର ଭିଡ଼ ବି ରହିଛେ, ଆର୍ ଲୋକ୍ ମାନେ ଲସି ପିଇବାର୍ ଲାଗି ବି ଆସୁଛନ୍। ଆର୍ ପ୍ରଶାସନ ବି ଲୋକେ ସଚେତନତା ବି କରୁଛେ, ମାନେ କାମ୍ ନାଇଁ ଥିଲେ ପଦାକେ ନାଇଁ ବାହାରବାର୍ ଲାଗି। ଆପଣମାନେ ସବୁବେଲେ ଦେଖିପାରୁଥିବେ ଟିଟଲାଗଡ଼ ପୁରା 45 ଡିଗ୍ରୀନୁ ଅଧିକା ଥିସି ଆର୍ ପୁରା ଆକାଶନୁ ନିଆଁ ବର୍ଷିଲା ଭିଲ୍ ଦେଖାଯାଏସି। ଟିଟଲାଗଡ଼ ନୁ ଅଜିତ କୁମାର ସାହୁ, ଅର୍ଗସ୍ ନ୍ୟୁଜ୍।